କରି ବାହାରିଲା। ହାଇ ଫ୍ରେଣ୍ଡ, ଜୟ ମା ସମଲେଇ। ତ ଆର୍ ଗୁଟେ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଚାଲୁନ୍ ଦେଖମା ଆଉ ଲାଷ୍ଟ ତକ୍ ଭିଡ଼ିଓକେ ଦେଖୁଥାଉନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ତ ଆମେ ଇଟା ଆସିଛୁଁ ଏକାମ୍ର ହାଟ। ତ ଦେଖିପାରୁଥିବେ ଏକାମ୍ର ହାଟକେ, ଚାଲୁନ୍ ଯିମା। ତ କାଣା କାଣା ଭିତରେ ଅଛେ, ଲାଷ୍ଟ ତକ୍ ଭିଡ଼ିଓକେ ଦେଖୁଥାଉନ୍। ତ ଆମେ ଭାବିଥିଲୁ ଅଲଗା କିଛି, କିନ୍ତୁ ଦେଖିଲୁ ଅଲଗା କିଛି। ତ ଆପଣ ବି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାଉନ୍। ତ ଚାଲୁନ୍ ଦେଖମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଇନେ ଲାଇଟ୍ ଶୋ ହଉଥିଲା, ମାନେ ଏତେ ବଢ଼ିଆ ଲାଗୁଥିଲା। ଗଛ ମାନକେ ସବୁଆଡ଼େ ଲାଇଟ୍ ଲାଗିଥିଲା ଆଉ ବହୁତ ଭଲ୍ ଲାଗଲା ବି। ଆଉ ମୁଇଁ ଭାବୁଥିଲି ଯେ ଇନେ ହାଟ ପଡ଼ିଥିବା, ଆଉ ବହୁତ ସାମାନ ପଡ଼ିଥିବା, ଏଇଟା ପଡ଼ିଥିବା, କିନ୍ତୁ ଏତେ ସାମାନ ନାଇଁ। ସମ୍ବଲପୁରୀ ଶାଢ଼ୀ ଦୁକାନ ଅଛେ, ସମ୍ବଲପୁରୀ କୁର୍ତ୍ତି ଦୁକାନ ଅଛେ, ଆଉ ବି ବାହାରୁ କିଛି ଲୁଗାପଟା ଅଛେ। ଆମେ ଏତେ ଦୁକାନକେ ନାଇଁ ବୁଲି, ମାନେ ଏତେ ଦୁକାନ ବି ନାଇଁନ, କମ୍ ଅଛେ। ଚାହା ଚୁଇ ପିବାର୍ ଲାଗି ମାନେ ପର୍ସ ଏକ୍ସଟ୍ରା ବିକୁଛନ୍, ଆଉ କଫି ପିବାର୍ ଲାଗି, ଖାଇବାର୍ ଲାଗି ବି ମିଲୁଥିଲା। ତ ଏତେ କମ୍ ଜାଗା ଷ୍ଟଲ୍ ପଡ଼ିଥିଲା। ତ ଦେଖୁନ୍, ଖାଲି ଆମେ ଜଷ୍ଟ ଟିକେ ଟିକେ ବୁଲିଦେଲୁ। ଆଉ ମୁଇଁ ଏତ୍କି ଜାଗାକେ ନାଇଁ ଯାଏ, ଖାଲି ଏତ୍କି ଯେ ଜାଗାଟା ବହୁତ ବଢ଼ିଆ ଲାଗୁଛେ। ଏତେ ଭିଡ଼ ବି ନାଇଁ ଥିଲେ, ମାନେ ଖାଲି କମ୍ ଲୋକ ଥିଲେ। ଆମେ ଖାଲି ଫଟୋ ଭିଡ଼ିଓ ଟିକେ କରିକି ପଲେଇ ଆସ୍ଲୁ। ଖାଲି ଜାଗାଟା ଦେଖିଥିବା କଥା କେତେ କାଣା ଅଛି ଯେ। ଆଉ କିନ୍ତୁ ବହୁତ ବଢ଼ିଆ ଲାଗୁଥିଲା ଜାଗାଟା। ଦେଖୁନ୍, ଇନେ କୁର୍ତ୍ତି ଟିକେ ପଚରାଲୁ, ବହୁତ ରେଟ୍। ଯେନ୍ଟା 500-600ଟା, ସେଟା 1400-1500 ବଏଲା। ତ ଆମେ ପଲେଇ ଆସ୍ଲୁ, ଆଉ କେନ୍ ଦୁକାନକେ ଯିବାର୍ ନାଇଁନ। ତ ସେଥିଲାଗି ମୁଇଁ ଆଉ କେହେନି ଦୁକାନକେ ନାଇଁ ଯାଇକି ନାଇଁ ପଚରେ, ଇନେ ବହୁତ ରେଟ୍ ବୋଲିକରି। ଆଉ ମୁଇଁ ଭାବୁଥିଲି ବହୁତ ହାଟ ପଡ଼ିଥିବା ବୋଲିକରି, କେବେ ତ ମୁଇଁ ନାଇଁ ଦେଖି, ଫାର୍ଷ୍ଟ ଟାଇମ୍ ଦେଖିଲି। ତ ଆପଣମାନେ ବି ଆସୁନ୍, ଜାଗାଟା ବହୁତ ଭଲ୍ ଲାଗୁଛେ, କିନ୍ତୁ ଫଟୋ ମାନେ ଉଠାବାକେ ଆର୍ ଭିଡ଼ିଓ କରବାକେ ବହୁତ ଭଲ୍ ଲାଗ୍ବା। ଦିୱାଲୀକେ ତ ଆସ୍ଲେ ବହୁତ ବଢ଼ିଆ ଲାଗ୍ବା ଇ ଜାଗାଟା। ଆଉ ଆର୍ ବହୁତ ଶାନ୍ତି ଲାଗୁଥିଲା ବି ଜାଗାଟା, ଏତେ ଭିଡ଼ ବି ନାଇଁ। ଗଛ ମାନେ, ଗଛ ଲଗା ହେଇଛେ, ଶୋ କରା ହେଇଛେ, ଲାଇଟ୍ ମାନେ ଅଛେ, ମାନେ ବହୁତ ବଢ଼ିଆ ଲାଗୁଥିଲା, ଶାନ୍ତି ଲାଗୁଥିଲା। କିନ୍ତୁ ଜାଗାଟା ଯିଏ ଆସ୍ବା ଇ ଜାଗାକେ ନିହାତି ଆସ୍ବେ, ଭୁବନେଶ୍ୱର ଇ ଜାଗାକେ ନିହାତି ଆସ୍ବେ। ତ ଦେଖି ପାରୁଥିବେ ଲାଇଟ୍ ମାନେ କେତେ ଲଗା ହେଇଛେ, ଆଉ ଏତେ ବଡ଼ ଜାଗା ବି ନାଇଁନ, ଛୋଟ ଜାଗା ଟିକେ ଅଛେ। ଆଉ ଦେଖୁନ୍, ଏଇଟା ମୁଇଁ ଭିଡ଼ିଓ କଲି ଆଉ ଫଟୋ କେତେଟା ଉଠାଲୁ ଆଉ ଆମେ ପଲାଲୁ।